ତ ଆଜି ମୁଇଁ ନେଇକରି ଆସିଛେଁ ହଲୱାଇ ମାନକର୍ ବାଗିର୍ ସୁପର ସଫ୍ଟ ସ୍ପଞ୍ଜି, ନରମ ନରମ ଗୋଲ ଗୋଲ ଗୁଲାବ ଜାମୁନର ରେସିପି। ପୁରା ପରଫେକ୍ଟ ତରିକାରେ ବତାବି। ଭିଡିଓକେ ଫୁଲ୍ ୱାଚ୍ କରବେ। ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ ଆର୍ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଇନେ ଗୁଲାବ ଜାମୁନ ବନାବାର୍ ଲାଗି ମୁଇଁ ପ୍ୟାକେଟ୍ ବାଲା ପାଉଡର ନେଇଛେଁ ଗୁଲାବ ଜାମୁନର। ଆଉ ଏଥିରେ ଲେଖା ହେଇଛେ କି 40ଟା ଗୁଲାବ ଜାମୁନ ବନବା, କିନ୍ତୁ 40ଟା ତ ନି ହୁଏ। ହଁ, ଯଦି ଆପଣ ଛୋଟ ଛୋଟ କରବେ ତ 40ଟା ହେଇଯିବା। ତ ମୁଇଁ ମିଡିୟମ ସାଇଜର କରବି। ତ ଇନେ ଗୋଟେ ବାଉଲରେ ମୁଇଁ ପ୍ୟାକେଟଟା ଫାଡ଼ି କରି ମୁଇଁ ପାଉଡରଟାକେ ଦେଇ ଦେଇଛେଁ ବାଉଲରେ, ଆଉ ତାକେ ଭଲ୍ ଭାବେ ଟିକେ ଚାମୁଚରେ ମିଶେଇ ଦେବି। ମିଶେଇ ସାରିଲା ପରେ ଆମେ ଏଥିରେ ଗୁରସ୍ ଦେଇକରି ତାକେ ଭଲ୍ ଭାବେ ଆମେ ମିଶେଇ ଦେମା। ଆଉ ଧ୍ୟାନ ରଖିବେ, ଗୁରସ୍କେ ଆପଣ ଏକା ସାଙ୍ଗେ କେବେ ବି ନି ଦେବେ, ନହେଲେ ସେଟା ଗିଲା ହେଇଯିବା। ଏଥିରେ ବେଶୀ ଗୁରସ୍ ବି ନି ଲାଗେ, ତ ଟିକେ ଟିକେ କରି କରି ଦେବେ, ଚାମଚରେ ମାପି କରି ଆପଣ ଦେଇପାରବେ। ଆଉ ଗୁଲାବ ଜାମୁନର ଇ ପାଉଡରଟାକେ ଆପଣ ଯେନ୍ତା ଅଟା ଚଟକିସନ୍, ସେ ଭଳିଆ ଆପଣକେ ଚିଟକି ନି ଲାଗେ। ଆରାମସେ ଖାଲି ଗୁରସ୍ ଦେଇଦେବେ, ସେଟାକେ ଖାଲି ମିଶେଇ ଦେବେ ଚାମୁଚରେ ୟା ତ ହାତରେ, ଆଉ ସେଟା ଭଲ୍ ଭାବେ ମିଶିଯିବା। ତାକେ କଭର କରିଦେବେ ମିଶାଲା ପରେ ଆଉ 10ରୁ 15 ମିନିଟ୍ ତାକେ ରଖିଦେବେ। ତ ଏଇନେ ମୁଇଁ ହାତରେ ଭଲ୍ ଭାବେ ଟିକେ ମିଶେଇ ଦଉଛେଁ, ତାକି ଗୁରସ୍ ଆଉ ଯେନ୍ ପାଉଡର ଅଛେ ସେଟା ଭଲ୍ ଭାବେ ମିଶିଯିବା। ତ ଏଇନେ ଦେଖିପାରୁଥିବେ, ମୁଇଁ ବେଶୀ ଜୋର ନି ଦେବାର୍, ହାଲକା ହାତରେ ହିଁ ମିଶାବାର ଅଛେ, ବେଶୀ ଜୋର ଦେଇକରି ନି ମିଶାବେ। ତ ଏବେ ମୁଇଁ କଭର କରିଦେବି, କଭର କରି କରି ତାକେ ରେଷ୍ଟରେ ରଖିଦେମା। ସେ ଭିତରେ ଆମେ ଚାଶନୀଟାକେ ବନେଇଦେମା। ତ ଚାଶନୀ ବନାବାର୍ ଲାଗି ମୁଇଁ ଗ୍ୟାସରେ ବସେଇ ଦେଇଛେଁ ଗୋଟେ ବଡ଼ କଢ଼େଇଟେ। ସେଥିରେ ମୁଇଁ ମେଜରିଂ କପରେ ମାପି କରି 2 କପ୍ ମୁଇଁ ଚିନି ଦଉଛେଁ। ଯେତ୍କି ଚିନି ନେବି, ମୁଇଁ ସେତ୍କି ପାଣି ବି ନେବି। ଇନେ ଗୋଟେ ପ୍ୟାକେଟ୍ ଗୁଲାବ ଜାମୁନ ପାଉଡର ଲାଗି ମୁଇଁ 2 କପ୍ ମୁଇଁ ଚିନିର ୟୁଜ୍ କରୁଛେଁ। ଆଉ ପୁରା ପରଫେକ୍ଟ ହେସି, ବେଶୀ ଆପଣ ଦେବାର୍ ଲାଗି ନି ପଡ଼େ, 2 କପ୍ ଚିନିରେ ବହୁତ ଆରାମସେ ହେଇଯିସି। ତ ଗ୍ୟାସର ଫ୍ଲେମଟାକେ ମିଡିୟମରେ ରଖିକରି ଆମେ ଚିନିଟାକେ ମେଲ୍ଟ ହେବାର୍ ଲାଗି ଦେମା। ଇନେ ଗୋଟେ ତାର କି ଦୁଇ ତାର ଆମେ ନି କରୁଁ। ଚିନି ଇନେ ଭଲ୍ ଭାବେ ଫୁଟିଯିବା। ହାତରେ ଆପଣ ଛୁଇଁ ଦେଖିବେ, ଟିକେ ହାଲକା ଚିପଚିପା ଲାଗବା ତେଲ ଭଳିଆ। ତାରପରେ ଆପଣ ଗ୍ୟାସଟାକେ ବନ୍ଦ କରିଦେବେ। ଇନେ ଦେଖିପାରୁଥିବେ, ଚିନି ଆମର ଭଲ୍ ଭାବେ ଫୁଟି ଆସିଲାନ, ଆଉ ଚାଶନୀଟା ଆମର ପୁରା ଭାବେ ରେଡି ହେଇଗଲାନ। ମୁଇଁ ଆପଣକେ ଦେଖଉଛେ। ଚିନିରୁ ଟିକେ ମଇଲା ବାହାରସି ତ ସାଇଡରେ ଲାଗିଯିବା, ସେଟାକେ ଆପଣ ଗୋଟେ ଚାମୁଚରେ ବାହାର କରିଦେବେ। ଆଉ ଇଟା ମୁଇଁ ସବୁ ବାହାର କରିଦେଇଛେଁ। ତ ଇନେ ମୁଇଁ ଆପଣକେ ଦେଖଉଛେ, ଇନେ ଦେଖିପାରୁଥିବେ, ଚିନି ଆମର ପୁରା ପରଫେକ୍ଟ ଚାଶନୀ ବନିକରି ରେଡି ହେଇଯାଇଛେ। ତ ହାତରେ ଛୁଇଁ ଦେଖିବେ, ଟିକେ ହାଲକା ଚିପଚିପା ଲାଗବା, ଯେନ୍ତା ଆମେ ତେଲକେ ଛୁଇଁସୁଁ ନା, ଠିକ୍ ସେଇ ଭଳିଆ ଲାଗବା। ତ ଆପଣ ଜାଣିଯିବେ କି ଆମର ଚାଶନୀ ରେଡି ହେଇଯାଇଛେ। ତ ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି। ଗ୍ୟାସକେ ବନ୍ଦ କରି କରି ମୁଇଁ ଇନେ ଇଲାଚି ତିନରୁ ଚାରିଟାକେ କୁଟି କରି ମୁଇଁ ଏଥିରେ ଆଡ୍ କରିଦେବି ଫ୍ଲେଭର ଲାଗି। ଆଉ ଆପଣ ଯଦି ଚାହିଁବେ ବେଲେ ଏଥିରେ ଫୁଡ୍ କଲର ବି ଆଡ୍ କରିପାରବେ, ଅରେଞ୍ଜ କଲରର ବହୁତ ବଢ଼ିଆ କଲର ଆସବା ଗୁଲାବ ଜାମୁନରେ। ତ ଇନେ ଇଲାଚିକେ ଦେଇକରି ମୁଇଁ ଟିକେ ହାଲକା ଗୁଲେଇ ଦେଇଛେଁ, ଗୁଲେଇ କରି ତାକେ ସାଇଡରେ ରଖିଦେବି। ଏବେ ଆମେ ଯିମା ନେକ୍ସଟ ଆମର ଡୋକେ ଦେଖିଦେମା, ସେଟା ଭଲ ଭାବେ ସେଟ୍ ହେଇଛେ କି ନି ଯେ। ତ ଇନେ ଲଗଭଗ 10 ମିନିଟ୍ ହେଇଯାଇଛେ, ଇନେ ଦେଖିପାରୁଥିବେ ସେଟ୍ ହେଇଯାଇଛେ ଆମର ଡୋ, ଆଉ ବହୁତ ବଢ଼ିଆ ସଫ୍ଟ ହେଇଯାଇଛେ। ତ ଇଟାକେ ମୁଇଁ ଟିକେ ହାଲକା ଭଲ ଭାବେ ମିଶେଇ ଦେବି। ମିଶେଇ ସାରିଲା ପରେ ଏବେ ଆମେ ତାକେ ଗୋଲର ସେପ୍ ଦେଇଦେମା। ତ ମୁଇଁ ଇନେ ବେଶୀ ବଡ଼ ନି କରବା, ଆପଣ ଯଦି ଚାହିଁବେ ବେଲେ ବଡ଼ ଆକାରରେ ବି କରିପାରବେ, କିନ୍ତୁ ଇନେ ମୁଇଁ ମିଡିୟମ ସାଇଜର କରୁଛେଁ। ଯେନ୍ତା ହଲୱାଇ ମାନେ କରସନ୍ ନା, ଠିକ୍ ସେଇ ସାଇଜର ମୁଇଁ କରୁଛେଁ। ତ ହାତରେ ଟିକେ ପ୍ରେସ୍ କରିଦେବେ, ଟିକେ ହାତରେ ଦବେଇ ଦେବେ, ତାରପରେ ଆପଣ ଦୁହି ପାପୁଲିରେ ଗୋଲ କରିଦେବେ। ତ ଇନେ ଆପଣକେ ବେଶୀ ପ୍ରେସର ଦେଇକରି ଗୋଲ କରବା ଲାଗି ନି ଲାଗେ, ହାଲକା ଆପଣ ଗୋଲ କରବେ ନା, ସେଟା ଆରାମସେ ଗୋଲ ହେଇଯିସି, କେନ୍ସି ଆଡ଼େ କ୍ରେକ୍ ବି ନି ହେ। ଦେଖିପାରୁଥିବେ କେତେ ଚିକନିଆ ଗୋଲ ହେଇଛେ, କେନ୍ସି ଆଡ଼େ କ୍ରେକ୍ ନି ରହେବାର କଥା। ତ ଇ ଟାଇପର ଆମେ ସବୁଟାକେ ବନେଇକରି ରେଡି କରିଦେମା। ତ ଇନେ ସବୁଟା ମୁଇଁ ବନେଇକରି ରେଡି କରିଦେଇଛେଁ, ଆଉ ସେମ୍ ସାଇଜ ଅଛି, ଆପଣ ଦେଖିପାରୁଥିବେ, କେନ୍ସିଟା ବଡ଼ ନାଇନ କି ଛୋଟ ନାଇନ। ଏବେ ଆମେ ତାକେ ଛାନିଦେମା। ଛାନବାର୍ ଲାଗି ମୁଇଁ ଇନେ କଢ଼େଇରେ ତେଲ ଗରମ ହେବାର୍ ଲାଗି ରଖିଦେଇଥିଲି। ଆଉ ତେଲ ଇନେ ବେଶୀ ଗରମ ହେବାର୍ ଲାଗି ନି ଦେବେ, ହାଲକା ଟିକେ ଗରମ ଥିବା ତେଲ, ସେଥିରେ ଆପଣ ଗୁଲାବ ଜାମୁନ ଛାନବେ, ପରଫେକ୍ଟ ବନବା। ଯଦି ବେଶୀ ଗରମ ତେଲରେ ଆପଣ ଛାନୁଛନ୍, ତ ବାହାରଟା ବହୁତ ଜଲ୍ଦି ଲାଲ ହେଇଯିବା, ଭିତରଟା କଞ୍ଚା ରହିଯାଇସି, ନି ସିଝେ। ତ ଆପଣ ଟିକେ ହାଲକା ଉଷୁମ ଥିବା ତେଲରେ ଆପଣ ଗୁଲାବ ଜାମୁନକେ ଛାନବେ, ତ ପୁରା ପରଫେକ୍ଟ ଛାନି ହେସି। ଆଉ ଇନେ ଗୁଲାବ ଜାମୁନ ଦେଲା ପରେ ଆପଣ କେବେ ବି ଟଚ୍ ନି କରବେ। ଟିକେ ଦେଖିବେ, ହାଲକା ଉପରକେ ଉଠି ଆସବା, ସେଟା ଟିକେ ହାଲକା ସିଝି ଗଲା ପରେ ଉପରକେ ଆପନେ ଆପ୍ ସେଟା ଭାସି ଆସବା ତେଲରେ। ସେତେବେଲେ ଆପଣ ଚାମୁଚରେ ଧୀରେ ଧୀରେ କରି ତାକେ ଏପଟ ସେପଟ କରବେ। ଆଉ ଇନେ ଦେଖିପାରୁଥିବେ, ଟିକେ ଟିକେ ହାଲକା କଲର ବି ଚେଞ୍ଜ ହେଇ ଆସଲାନ। ତ ଇନେ ମୁଇଁ ହାଲକା ଏପଟ ସେପଟ କରି ଦଉଛେଁ, ତାକି କ୍ରେକ୍ ନି ହେବା ଗୁଲାବ ଜାମୁନ, ଆଉ ପୁରା ପରଫେକ୍ଟ ଗୋଲ ଗୋଲ ଆକାରରେ ସେଟା ହେବା। ହେବା। ତ ଇନେ କିଛି ମିନିଟ୍ ପରେ ଦେଖିପାରୁଥିବେ, କଲର୍ ଟିକେ ଚେଞ୍ଜ ହେଇ ଆସଲାନ। ତ ଇଟାକେ ଆଉ ଟିକେ କଲର୍ କର୍ମା। ତ ଇନେ ଆପଣ ଦେଖିପାରୁଥିବେ, ଯେନ୍ତା ଗୁଲାବ ଜାମୁନର କଲର୍ ଥିସି, ସେଇ ଭଳିଆ ପଲେଇ ଆସଲାନ। ତ ଇଟା ପୁରା ପରଫେକ୍ଟ କଲର୍ ଏ। ଯଦି ଆପଣ କାଲା ଜାମୁନ ବନାବା ଲାଗି ଚାହୁଁଛନ୍, ତ ଇତାନୁ ଟିକେ ଡାର୍କ କରି ଲାଗ୍ସି, ଡାର୍କ କରବେ, ତାରପରେ ଆପଣ ଚିନି ଶିରାରେ ଦେବେ ଛାନି କରି। ତ ଏବେ ଇନେ ଛାନି କରି ରେଡି ହେଇଯାଇଛେ। ଏବେ ଆମେ ତାକେ ଗୋଟେ ଜାଲିରେ ବାହାର କରିଦେମା। ତ ଇନେ ଦେଖିପାରୁଥିବେ, ପୁରା ପରଫେକ୍ଟ ବନିଛେ, କଲର୍ ବହୁତ ବଢ଼ିଆ ଆସିଛେ ଇଟା। ତ ଏବେ ଆମେ ଗରମ ଗରମ ଥିବା ଅବସ୍ଥାରେ ଆମେ ଚାଶନୀରେ ଦେଇଦେମା। ଚାଶନୀ ବି ଇନେ ଟିକେ ହାଲକା ଗରମ ହେବାର କଥା। ଯଦି ଥଣ୍ଡା ହେଇଯାଇଛେ ତ ଟିକେ ହାଲକା ଗରମ କରିଦେବେ, ତାରପରେ ଆପଣ ଗୁଲାବ ଜାମୁନକେ ଚାଶନୀରେ ଦେବେ। ଗୁଲାବ ଜାମୁନକେ ଚାଶନୀରେ ଦେଲା ପରେ ଆପଣ ଟିକେ ଇଟାକେ ଏପଟ ସେପଟ କରିଦେବେ, ତାକି ଚିନି ଶିରାଟା ଭଲ ଭାବେ ଗୁଲାବ ଜାମୁନରେ ପଶିଯିବା। ତ ଇ ପ୍ରୋସେସଟା ଆପଣ ଜରୁର କରିବେ। ଇନେ 1 ମିନିଟ୍ କରି ସାରିଲା ପରେ ସେକେଣ୍ଡ ବ୍ୟାଚ୍ ବି ମୁଇଁ ଇନେ ଦେଇ ଦେଇଥିଲି। ଆଉ ଇଟା ବି ଭଲ ଭାବେ ଇନେ ଦେଖିପାରୁଥିବେ, ଉପରକେ ଉଠି ଆସିଛେ। ତାରପରେ ମୁଇଁ ତାକେ ଭଲ ଭାବେ ଟିକେ ଏପଟ ସେପଟ କରିଦେବି ଆଉ ତାକେ କଲର୍ ହେବାର ଯାଏ ଆମେ ତାକେ ୱେଟ୍ କର୍ମା। ଆଉ ଯେତେବେଲେ ବି ଆପଣ ଗୁଲାବ ଜାମୁନକେ ଛାନବେ, ତ ଗ୍ୟାସର ଆଞ୍ଚଟାକେ ଆପଣ ଲୋ ଟୁ ମିଡିୟମ ଆଞ୍ଚରେ ହିଁ ରଖିଥିବେ। ଲୋ ଟୁ ମିଡିୟମ ଆଞ୍ଚରେ ଯଦି ଗୁଲାବ ଜାମୁନକେ ଛାନବେ, ସେଟା ପୁରା ପରଫେକ୍ଟ ଛାନି ହେସି, ଭିତରଟା କଞ୍ଚା ନି ରହେ, ସେଟା ଭଲ ଭାବେ ଭିତରଟା ବି ସିଝି ଯିସି। ତ ଇନେ ସେକେଣ୍ଡ ବ୍ୟାଚ୍ ବି ଛାନି କରି ରେଡି ହେଇଯାଇଛେ। ଏବେ ମୁଇଁ ତାକେ କାଢ଼ି ଦେବି, କାଢ଼ି କରି ଆମେ ସେଇ ଚିନି ଶିରାରେ ଦେଇଦେମା। ଆଉ ଇନେ ଆପଣ ଦେଖିପାରୁଥିବେ, ମୁଇଁ ଫାର୍ଷ୍ଟ ଯେନ୍ ଗୁଲାବ ଜାମୁନକେ ଦେଇଛେଁ, ସେଟା ଫୁଲି କରି ଡବଲ ହେଇଯାଇଛେ, ତୁରନ୍ତ ହି ଚିନି ଶିରାକେ ପିଇ ଦେଇଛେ। ଆପଣ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ ଫୁଲିଛେ ଆଉ ବହୁତ ସଫ୍ଟ ବି ହେଇଥିଲା, ପୁରା ପରଫେକ୍ଟ ବନସି। ମୁଇଁ ଯେନ୍ତା ଆପଣକେ ବତାଲି, ଠିକ୍ ସେଇ ଭଳିଆ ଯଦି ଆପଣ କରବେ ନା, ପୁରା ପରଫେକ୍ଟ ବନସି ଆଉ ପୁରା ଭିତର ଯାଏ ଚିନି ଶିରା ଭଲ ଭାବେ ଭେଦି ଯାଇସି। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ସେକେଣ୍ଡ ବ୍ୟାଚ୍ ବି ଦେଇ ଦେଇଛେଁ, ତାକେ ବି ଟିକେ ଉଲଟ ପାଲଟ କରିଦେବି। ଆପଣ ଚାହିଁବେ ବେଲେ ତାକେ ଓଭରନାଇଟ୍ ବି ରଖିପାରବେ ଭଲ ଭାବେ ସୋକ୍ ହେବାର ଲାଗି, କିନ୍ତୁ ମୋରଟା ବହୁତ ବଢ଼ିଆ ଭାବେ ସୋକ୍ କରିଥିଲା। ଆପଣକେ ମୁଇଁ ଗୋଟେ ଦେଖଉଛେଁ ଭିତରଟା। ତ ଇନେ ଦେଖିପାରୁଥିବେ କେତେ ସଫ୍ଟ ହେଇଛେ, ଆପଣ ଛୁଇଁବାରୁ ଜାଣିପାରୁଥିବେ କେତେ ସଫ୍ଟ ହେଇଛେ ଆଉ ଚିନି ଶିରା ଭଲ ଭାବେ ଭିତର ଯାଏ ବି ଯାଇଛେ। ତ ଆପଣ ଇ ଟାଇପର ଗୁଲାବ ଜାମୁନକେ ବନେଇ କରି ଆପଣ ଘରେ ବି ଖାଇ ପାରବେ। ତ ପୁରା ହଲବାଇ ମାନଙ୍କର ବାଗିର ବନସି। ଆପଣ ଇନେ ଦେଖିପାରୁଥିବେ, ମୁଇଁ ଭିତରକେ ଦେଖଉଛେଁ, ଆପଣ ଇନେ ଦେଖିପାରୁଥିବେ, ଆମର ଗୁଲାବ ଜାମୁନ ପୁରା ପରଫେକ୍ଟ ବନିଛେ। ଖାଇବା ଲାଗି ଏତ୍କି ଟେଷ୍ଟି ଲାଗ୍ସି ନା, ବିଲକୁଲ ବି ଓଭରନାଇଟ୍ ରଖି ନି ପାରନ୍, ପୁରା ତୁରନ୍ତ ହି ସରିଯିବା। ମୁଇଁ ବନଉ ବନଉ ମୋର୍ ଝିଅ ତ ତିନଟା ଖାଇ ସାରିଥିଲାନ। ଆଉ ଇନେ ମୁଇଁ ସର୍ଭ କରିଦେଇଛେଁ, ଉପରେ ମୁଇଁ ପିସ୍ତା ଗାର୍ନିଶ କରିଦେଇଛେଁ। ଆପଣ ଇଟାକେ ଜରୁର ଥରେ ବନେଇ କରି ଟ୍ରାଏ କରବେ, ଦେଖବେ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ବାହାରୁ କିଣିକରି ଖାଇବାର ପୁରାପୁରି ଭୁଲି ଯିବେ, ଏତେ ଟେଷ୍ଟି ବନସି। ତ ଆପଣ ଥରେ ଜରୁର ଟ୍ରାଏ କରବେ। ଆଉ ହଁ, ପ୍ୟାକେଟରେ 40ଟା ଗୁଲାବ ଜାମୁନ ବନବା କହିକରି ଲେଖା ହେଇଥିସି, କିନ୍ତୁ 40ଟା ତ ନି ବନେ, ମିଡିୟମ ସାଇଜର ଯଦି ବନାବେ ବେଲେ 38ଟା କେତେ ହେସି। ତ ଆପଣ ଥରେ ଜରୁର ଟ୍ରାଏ କରବେ। ତ ଇନେ ଦେଖିପାରୁଥିବେ, ମୁଇଁ ଆପଣକେ ଗୁଟେ ଦେଖଉଛେଁ। ତ ଇନେ ଆପଣ ଦେଖିପାରୁଥିବେ କେତେ ଚିନି ଶିରାଟା ଭେଦିଛେ ଯେ। ତ ଇନେ ମୁଇଁ ଆପଣକେ ଦେଖଉଛେଁ, ଇନେ ଦେଖିପାରୁଥିବେ ପୁରା ପରଫେକ୍ଟ, ଭିତରଟା କଞ୍ଚା ନି ରହି, ବହୁତ ବଢ଼ିଆ ଭାବେ ସିଝିଛେ ବି। ତ ଆପଣ ଥରେ ଜରୁର ଟ୍ରାଏ କରବେ ଆଉ ମତେ କମେଣ୍ଟରେ ଜରୁର ବତାବେ କି ଆପଣଙ୍କର ଗୁଲାବ ଜାମୁନ କେନ୍ତା ହେଇଥିଲା। ତ ମୋର୍ ଆଜିର ରେସିପି ମୋର୍ ସରିଯାଇଛେ। ଆଶା କରୁଛେଁ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା, ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ନା, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ରହିଲି, ଫେର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। ନମସ୍କାର, ବାଏ ବାଏ।